ତୁତି ଜାଣିଥା ରେ, ଆରେ ପର ପିରତି ବିଷମ। ଆର୍ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି କରି, ହଁ। ପର ପ୍ରୀତି କଲେ କେନ୍ତା ଧ୍ୱଂସ ହେବାକେ ପଡ଼ସି, ମନ ଦେଇକରି ଶୁନୁ ତ କହି ଦଉଛେ। କେନ୍ତା ହେବାକେ ପଡ଼ସି? ଆର୍ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ଅନେକ ଟଙ୍କା ପଇସା କମେଇଥିବା ତାହେଲେ ନା ଗୋ? ହେନ୍ତା ନାଇଁ। ସେ ତ ରହିଲା ହୋଇ ପାଷାଣ। ଏ ମା। ସେ ତ ରହିଲା ହୋଇ ପାଷାଣ। ଦୂତୀ ଜାଣିଥା ରେ, ହଏ, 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 ହଁ ଲୋ, ହଁ। ଆରେ ପର ପିରତି ବିଷମ। ଦୂତୀ ଜାଣିଥା ରେ, ଆରେ ପର ପିରତି ବିଷମ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ରହିଲା ହୋଇ ପାଷାଣ, ସେ ତ ରହିଲା ହୋଇ ପାଷାଣ। ଦୂତୀ ଜାଣିଥା ରେ, ଆରେ ପର ପିରତି ବିଷମ। ଏ ବିଟପି। କାଁ ହେଲା ରେ ମା? କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ଆର୍ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ। ଆରେ ବିଟପି ତୁଇ ଶୁଣୁଥା ଦୂତୀ। ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ, ଆରେ ବିଟପି ତୁଇ ଶୁଣୁଥା ଦୂତୀ। ସତୀତ୍ୱ ବଳରେ ମା ଜଳନ୍ଧର ଦୈତ୍ୟର, ସତୀତ୍ୱ ବଳରେ ମା ଜଳନ୍ଧର ଦୈତ୍ୟର। ତାର ତ କେଭେ ନାଇଁ ହୁଏ ମରଣ, ତାର ତ କେଭେ ନାଇଁ ହୁଏ ମରଣ। ଦୂତୀ ଜାଣିଥା ରେ, ଆର୍ ପର ପିରତି ବିଷମ। ଏ ବିଟପି। କାଁ ହେଲା? ସେ ବୃନ୍ଦାବତୀର ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟର କେଭେ ନା ମୃତ୍ୟୁ ହେଉଥାଏ। ସତେ କେଁ? ସତୀର ମହିମା କେନ୍ତା କହି ଦଉଛେ ଶୁନ। ହଁ, କହ। ଗୁଟେ ସତୀ ନାରୀର ମହିମା କାଣା ଯେ ଶୁନ, କହି ଦଉଛେ। ହଁ, ଶୁନୁଛେ, କହ ଲୋ। ବୃନ୍ଦାବତୀର ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟର ମୃତ୍ୟୁ କେଭେ ନାଇଁ ହେଉଥା। ନାଇଁ ହେଉଥାଏ। ଯେ ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ଆର୍ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ସାଙ୍ଗେ ଦିନେ ଆର୍ କଲେ ତରଣ ରେ ମା, କଲେ ତରଣ। ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଦୈତ୍ୟର ସାଙ୍ଗେ ଦିନେ ଆର୍ କଲେ ତରଣ ରେ ମୋର ବିଟପି ଶୁଣ। ସତୀତ୍ୱ ବଳରେ ମା ଦୁହେଁ ବଳିଆର, ସତୀତ୍ୱ ବଳରେ ମା ଦୁହେଁ ବଳିଆର ଲୋ, ଦୁହେଁ ବଳିଆର। ଏ ବିଟପି। ବୃନ୍ଦାବତୀର ସତୀତ୍ୱ ବଳରେ ଜଳନ୍ଧର ଦୈତ୍ୟର ମୃତ୍ୟୁ ନାଇଁ ହେଉଥାଏ। ନାଇଁ ହେଉଥାଇ। ଆର୍ ମାତା ପାର୍ବତୀଙ୍କର ସତୀତ୍ୱ ବଳରେ ଦେବ ଦେବ ମହାଦେବଙ୍କର ଗଲା ମୃତ୍ୟୁ ନାଇଁ ହେଉଥା। ହଁ, ହଁ। ମକର ଲୋ, ଆର୍ ସତୀତ୍ୱ ବଳରେ ମା ଦୁହେଁ ବଳିଆର, ସତୀତ୍ୱ ବଳରେ ମା ଦୁହେଁ ବଳିଆର ରେ, ଦୁହେଁ ବଳିଆର। ଯେତେବେଳେ ମୁଁ ମହାଯୁଦ୍ଧ କରୁଥିଲେ, ସତେ କାହାର ନ ଯାଏ ଜୀବନ। ଦେଖ ତ କାହାର ନ ଗଲା ଜୀବନ, ଜାଣିଥା ରେ। ଆର୍ ପର ପୀରତି ବିଷମ। ମୋର୍ ପେଟେ ଛୁଆ ଅଛେ ଭାଇ, କାଇ ମରି ଗଲି ରେ ସଉତା। ଏ ମୋର୍ ଘଏତାର୍ କନିଆ। ସେନୁ କେନ୍ତା ହେଲା ଶୁନୁଥା ରେ ବିଟପି। ଏ ମା, ଶୁନୁଛେଁ ରେ ମା, ମତେ ପିଟା ମରା ନି କହ, ମତେ କହ ବରଂ ମୁଇଁ ଶୁନମି। ଆରେ ଏଣେ କପଟି ଆମର କପଟ କଲେ। ତମେ ଯେନ୍ କୃଷ୍ଣର କଥା ମତେ କହି ଆଇଛ, ହଁ। ହେ କପଟିଆ ନାରାୟଣ କପଟ ଭିଆଲେ। ହଏ। ଆରେ ଏଣେ କପଟି ଆମର କପଟ କଲେ। କପଟରେ ଦୈତ୍ୟ ରୂପ ଧରିଲେ, ବୃନ୍ଦାବତୀ ହରିଲେ। ଏଣେ କପଟି ଆମର କପଟ କଲେ। କପଟରେ ଦୈତ୍ୟ ରୂପ ଧରିଲେ, ବୃନ୍ଦାବତୀ ହରିଲେ। ସତୀ ନଷ୍ଟ ହେଲା, ତାର ପ୍ରାଣ ଗଲା। ସତୀ ନଷ୍ଟ ହେଲା, ତାର ପ୍ରାଣ ଗଲା। ଏ ବିଟପି, ସେହି କପଟିଆ ନାରାୟଣ ଜଳନ୍ଧର ରୂପକେ ଧରି କରି ଯାଇକରି ବୃନ୍ଦାବତୀର ସତୀତ୍ୱ ହରଣ କରିଦେଲେ ବୋଲି ଜଳନ୍ଧର ଦୈତ୍ୟ ମୃତ୍ୟୁବରଣ କଲା। ତାର ସତୀତ୍ୱ ହରଣ ହେଇଗଲା ବୋଲି ଜଳନ୍ଧର ଦୈତ୍ୟ ମଲା। ଆର୍ ସତୀ ନଷ୍ଟ ହେଲା, ତାର ପତିର ପ୍ରାଣ ଗଲା। ସତୀ ନଷ୍ଟ ହେଲା, ପତିର ପ୍ରାଣ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ। ତୁଇ ଜାଣିଥା ରେ। ଆର୍ ପର ପୀରତି ସମ। ଭାଇ, ଖାଇ ମାନେ ଜାନି ପିଟା ପିଟି, ମୋର୍ ପେଟେ ଛୁଆ ଅଛେ, ମାନେ ଛୁଆକେ ପିଆ ପୁରା ଗୁର। ଏନ୍ତାଟା ଭଲ୍ ନାଇଁ ସେ ଲୋ। କୋ, କେନ୍ତାଟା ଆରେ ମା ଗୋ ମାଉସୀ, ମୋର୍ କଥା ମାନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦିଅ ମନ। ମା ଗୋ ମାଉସୀ, ମୋର୍ କଥା ମାନ। ପର ପିରତିରେ ନାଇଁ ଦିଅ ମନ ଗୋ ମା, ନାଇଁ ଦେବ ମନ। ଛନେକର ପାଇଁ ନା ହେବ କାତର, ଛନେକର ପାଇଁ ମା ନା ହେବ କାତର ଗୋ, ନା ହେବ କାତର। ଇଟା ଲେଖିଛେ ମୂର୍ଖ ବିପିନ, ଇଟା ଲେଖିଛେ ମୂର୍ଖ ବିପିନ। ଦୂତୀ ଜାଣିଥା ରେ। ଆର୍ ପର ପିରତି। ହେନ୍ତା କଥାରେ ବିଟପି, ସତୀ ନାରୀର ସତୀତ୍ୱ ହରଣ ହେଇଗଲେ ନିଜର ସ୍ୱାମୀର ଉପରେ ବିପଦ ପଡ଼ସି। ବୁଝଲି ରେ ଅସତୀ? ଆରେ ପତିକେ ମୋର ନାଇଁ ପଡ଼ୁ ବିପତ୍ତି ରେ, ଯା ଯା ଦୂତୀ। ଆରେ ପତିକେ ମୋର ନାଇଁ ପଡ଼ୁ ବିପତ୍ତି ରେ, ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ହେ ବୃନ୍ଦାବତୀର ସତୀତ୍ୱ ଯେନ୍ତା ହରଣ ହେଇଗଲା, ଯେ ତାର ସ୍ୱାମୀ ମରିଗଲା, ଜଳନ୍ଧର ଦୈତ୍ୟ ମରିଗଲା, ମୁଇଁ ଯଦି ହେନ୍ତା ପାପ କାମ କରମି, ମୁଇଁ ଯଦି ଅସତୀ ହେମି ବଏଲେ, ମୋର୍ ସ୍ୱାମୀ ବି ମୃତ୍ୟୁ ମୁଖରେ ପଡ଼ିଯିବେ। ଆରେ ପତିକେ ମୋର ନାଇଁ ପଡ଼ୁ ବିପତ୍ତି ରେ, ଯା ଯା ଦୂତୀ। ପତିକେ ମୋର ନାଇଁ ପଡ଼ୁ ବିପତ୍ତି ରେ, ଯା ଯା ଦୂତୀ। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ହେ ବିଟପି, ଆର୍ ପତି ଅଶାନ୍ତିରେ ନର୍କ ଗତିରେ, ଯା ଯା ଦୂତୀ। ପତି ଅଶାନ୍ତିରେ ନର୍କ ଗତିରେ, ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତ୍ତି। ହରେ, ଆର୍ କେବେ କେବେ ଆଇବୁ? ଆଇବୁ ଆର୍ କେବେ କେବେ? ଆଇବା ପରେ। ହେ ବିଟପି, ଇ ସଂସାରେ ଯେତେ ବି ନାରୀମାନେ ଅଛନ୍, ନିଜର ସ୍ୱାମୀର ମନରେ ଦୁଃଖ ଦେଇକରି, ସ୍ୱାମୀର ମନରେ କଷ୍ଟ ଦେଇକରି, ଯେତେ ପୂଜା କଲେ ବି କିଛି ନାଇଁ କାମ ଦିଏ, ଯେତେ ଉପାସ କଲେ କିଛି ନାଇଁ କାମ ଦିଏ, ଯେତେ ବ୍ରତ କଲେ କିଛି କାମ ନାଇଁ ଦିଏ। ପହିଲା ସ୍ୱାମୀମାନଙ୍କର ମନରେ ଟିକେ ସୁଖ ଦିଅ, ଶାନ୍ତି ଦିଅ, ତାରପରେ ଭଗବାନକୁ ଡାକଲେ ତାରପରେ ଯାଇ ଶୁନବି। ଆର୍ ସ୍ୱାମୀକେ ବରୁକିଆ କୁଲବୁଡ଼ା ବୋଲି ସପି ଦଉଥିବ, ନାଇଁ କାଁ ବନି, ସ୍ୱାମୀକେ ଅସମ୍ମାନ କରୁଥିବ, ଆର୍ ମନ୍ଦିର ଖୁଟଲେ କିଛି ଲାଭ ନାଇଁ ନ। ନାଇଁ କାଁ ବନି, ସକଳ ତୀର୍ଥ ତ ଚରଣେ, ଆର୍ ପତ୍ରିକା ଜୀବେ କି କାରଣେ। ପହିଲା ସ୍ୱାମୀଙ୍କୁ ଟିକେ ଭକ୍ତି କର। ସ୍ୱାମୀ ହେଉଛନ୍ ଗୁରୁ, ସ୍ୱାମୀ ହେଉଛନ୍ ପରମ ବାନ୍ଧବ। ସ୍ୱାମୀ ସେବା କରବାରଟା ହଉଛେ ସମଗ୍ର ନାରୀ ସମାଜର ଧର୍ମ। ନାଇଁ କାଁ ବନି, ତେଣୁକରି କବି ଗଙ୍ଗାଧର ମେହେର ପ୍ରମାଣ କଲେ, ସ୍ୱାମୀ ଗୁରୁ, ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ସ୍ୱାମୀ କେଡ଼େ ବଡ଼ ଲୋକଟେ ଚିହ୍ନି ପାରିଛ କାଁ? କାଣା? ବୁଝଛ? ଫେର୍ ବି ତାର ଗର୍ବଟା ନାଇଁ ଯିବାର କେ। ତାର ମନେ କେତେ ଗର୍ବ ଅହଙ୍କାର ଦେଖର ଦଲେ ବନି। ଏ ବିଟପି, ଇ ସଂସାରେ ଯେତେ ବି ଧନ ସମ୍ପତ୍ତି ଅଛେ, ଆମ ନାରୀମାନଙ୍କର ଲାଗି ସବୁ ହେଟା ତୁଚ୍ଛ। ଆମ ନାରୀମାନଙ୍କର ମୁଖ୍ୟ ଧନ କାଣା ଜାନିଛ? ଆରେ ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ଲାଗି, ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି କେ ମୋର, ଧନ କେ ମୋର, ରଜା କେ ମୋର, ନାଇଁ ପଡ଼ୁ ବିପତି। ପତି କେ ମୋର, ଧନ କେ ମୋର, ରଜା କେ ମୋର, ନାଇଁ ପଡ଼ୁ ବିପତି। ଆର୍ ପତି ମୋର ଶଙ୍ଖା ସିନ୍ଦୁର, ପତି ମୋର ବୈକୁଣ୍ଠପୁର ରେ, ପତି ମୋର ବୈକୁଣ୍ଠପୁର। ପତି ମୋର ଶଙ୍ଖା ସିନ୍ଦୁର, ପତି ମୋର ବୈକୁଣ୍ଠପୁର ରେ, ପତି ମୋର ବୈକୁଣ୍ଠପୁର। ଲେଖିଛେ ବିପିନ ମୂଢ଼ମତି ରେ ଯା ଯା ଦୂତୀ। ଲେଖିଛେ ବିପିନ ମୂଢ଼ମତି ରେ ଯା ଯା ଦୂତୀ। ପତି କେ ମୋର, ଧନ କେ ମୋର, ରଜା କେ ମୋର, ନାଇଁ ପଡ଼ୁ ବିପତି। ପତି କେ ମୋର, ଧନ କେ ମୋର, ରଜା କେ ମୋର, ନାଇଁ ପଡ଼ୁ ବିପତି। ମୋର୍ ମୁନସ ଦିନେ ମୁଇଁ ଏତେ ମାଡ଼ ନାଇଁ ଖାଇ। ତୋର୍ ମୁନସର୍ ଦିନେ? ଦେଖ ଭାଇ ଖାଇ ମୋର। ଥ। ସଜାପ, ଯେନ୍ତା କର୍ମକେ ସେନ୍ତା ଫଳ, ଯେନ୍ତା କର୍ମ କରୁଛ ହେନ୍ତା ଫଳ ପ ଦୁହେଁ ଜଣ। ହେ ପିଲାମାନେ, ଆମର ଦୂତୀ ଆର୍ ଢୁଲିଆ କାହିଁ ଗଲେ ଦେଖିଛ? ନାଇଁ ଦେଖି? ଇଟା ଢୁଲିଆ। କାହିଁ ଗଲେ ରେ ଆମର ସେମାନେ? ସେ ଦୂତୀ ଆର୍ ଢୁଲିଆ କାହିଁ ଗଲେ? ପଡ଼ିଛନ୍। ଟିକେ ଆ ତ ରେ ବାବୁଆ। ଟିକେ ଲାଇଟ୍ ଧର ଆର୍ ବୁଲି ଯିମା ଟିକେ ଚାଲ୍। ଦେଖି ଯିମା ଟିକେ, ଅଧା ବାଟକେ ଯିମା ଚାଲ୍। ହଏ। ଇଟା ନାଇଁ କାଏଁ ରେ? ତୋର ଲାଇଟ୍ କାଏଁ ଯେ? ଲାଇଟ୍ଟା ଠିକ୍ କହେଲୁ। ହଏ। ତାର ସୁଇଚ୍ଟା ନାଇଁ ନା। ଏଟା ସାମସଙ୍ଗ। କେଆଡ଼େ ଯିମା ଚାଲ୍। ଆ। ଲାଇଟ୍। ଠିକ୍ କହଲା ବୋ। ତମର ଛିଡ଼ା ଠିକ୍ ଅଛେ କାଁ ଗୋ? ଆଗୋ ମୋର ହୁରିଆ। ରୋ, ଲାଇଟ୍ ଜଲା। ମୋର ଛିଡ଼ା ଖୁଲି ପିଟି ମାଇଲେ ମା ଗୋ। ଜଲା ଗୋ ପିଲା। ଏ ମା। ଇଟା ଲିଭାଇ ବି ହେସି। ହେଟା କେନ୍ତା କରି ଲିଭାସୁ ଆର୍ କେନ୍ତା କରି ଜଲାସୁ, ଟିକେ ଜଲା। ଇଟା ଜଲା କିନି? ହଏ। ଇଟା ଫେର୍ ଲିଭା। କେନ୍ତା କରି? ଦେଖିଲୁ? ଆର୍ ପରେ ଜଲା ଦେଖମା। ହଏ ରେ ବାବୁ, ତୋର ଚାରଟା ବଲ୍ ଜଲୁଛେ ରେ ଚାରିଆଡ଼େ। ହେଁ? ହଉ ଚାଲ୍। ଚାଲ୍, ଚାଲ୍, ଜଲଦି ଚାଲ୍, ଟିକେ ଜଲଦି ଚାଲ୍। କାଣା ବୋ? ଆଁ? କାଣା ଏଟା? କାଲି ବାଗି ଦିଶୁଛନ୍, କାଣା ଏଟା? ଏ ଭକୁଆ, ହେଟା ଆମର୍ ଦୂତୀ ଆର୍ ଢୁଲିଆ। ହବେ ଢୁଲିଆ, ହବେ। ଏ ବାବୁ, ମଠ, ଏ ମଠ। ପାଇଛନ୍ ଆଝି, ଆଝି ପାଇଛନ୍ କେନ୍ ନାଇଁ ଇଟା। ମୁଇଁ କହେସିଁ, ମୋର୍ କଥା ଟିକେ ମାନିଥିବୁ ବୋ ବଲଲେ ନାଇଁ ମାନେ। ମରିଗଲା। ଆଏ? ମରିଗଲା କି ରେ? ପାଏନ୍ ପୁରା ଅଛେ କି ନି ରେ? ନାଇଁ, ନାଇଁ, ଅଛେ, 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 ଅଛେ। ଢୁଲିଆ ଅଛେ। ଉଠ, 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 ଉଠ। ହବ, କାଁ କରି ହେନ୍ତା ହଉଛୁ ଉଠି? ପିଇ ଦେଇଛେ। ଏ ବାବୁ, ଉଠ ତ। ଆ, ଉଠ ନ କହିବେ, ଉଠ ବୋ, କାଁ? ହାଇ, ଉଠ, ଉଠ, ଉଠ। କାଁ ହେଲୁ ଯେ କହ। ହଏ ରେ ବାବୁ, କାଁ ହେଲା ତୁଇ କହ ତ। କାଁ ହେଲା ବୋଲୁଛେ? କାଁ ହେଲା ବୋଲୁଛେ? କଲା କଲା ବଟେଇ ଦେଇକରି ଅଚିନ୍ତା ରହୁଛେ। ଯେ ତୁଇ କାଁ କରି ଠାନେ ଶୁଇଥିଲୁ? କାଁ କଲୁ? ତୁଇ କାହିଁ ବଟେଇ ଦେଲୁ କହ ତ? କେତେ ପିଇଥିଲୁ ଭାଇ? କେତେ ପିଇଥିଲୁ ବୋଲଛୁ? ହଏ। ଆମକୁ ତ ତୁଇ ଦୁହି ଲୋକକୁ ବଟେଇ ଦେଲୁ ତୋର ମାଏଁ ଘରକେ। ହଏ। ଆମକୁ ଯେନ୍ ଖାଇବା ପିଇବାକେ ଦେଇଛନ୍, କାଣା ବୁଆଟୁ ଗୁଟେ ରହି ଯାଉଛେ। ହଏ ରେ ଭକୁଆ, ଖାଇବାକେ ଦେଲେ ଯେ ତୁଇ ଘୁଷରି ଘୁଷରି ଆଇବୁ। ତୋର ଦୂତୀକେ ତୁଇ କାଁ ବଟେଇ ଦେଲୁ ଯେ? ଦୂତୀ କେନେ ଅଛନ୍? ତୋର ଦୂତୀକେ ତୁଇ ଆଗ ପହଲା କାଁ ବଟେଇ ଦେଲୁ କହ ତ? ମୋର୍ ମାଇଁ ଘରକେ। ତୋର ମାଇଁ ଘରକେ ଆର୍ କେନେ ଯାଇଛେ? ଆମର ଘରେ ଯେନ୍ କୁକୁରା ମାଇଁ ପଟେ ନାଇଁ ଥିଲା। ଆର୍ ତାକେ ଚୁରେଇକି ଧରିକିରି ପଲଉଥିଲା। ବୋଲେ ଦେଇଛନ୍ ବୁଲେ କରି ପୁତାକେ। ହେନ୍ତା କେଁ? ମଲା କେ ଥିଲା ଯେ ମୁଇଁ ନାଇଁ ଜାନେ, ମୁଇଁ ଦରବାର ଖେତରେ କୁକୁରା କରି ଆଇଲି ବୁଆ। ଚାଲ୍, ଦୂତୀ ନିକେ ଟିକେ ଯିମା, ଚାଲ୍। ଦୂତୀ ନୁରି ଯିମା। ହଏ, ଚାଲ୍। ଆ, ଇଆଡ଼େ ଯିମା। ମୋର୍ ପଛେ ପଛେ ଆଇଲୁ। ନାଇଁ ସେ, ହେଟା ନାଇଁ ସେ। ହଏ। କିନ୍ତୁ ଖୁଟାଟେ ବାଗିର୍ ଲାଗୁଛେ ବୋ। ଆରେ ଭଗବାନ। ହାଁ? ହେ ସେ ତୋର ଦୁତି ଯା। କଲିଆ ଦିଶଛେ ଯେ। ଏ ବା ସତ୍ କଥା ବୋ। ମରି ମୁରା ଗଲାନ, ଗନ୍ଧେଇ ଯାଉଛେ, ପୁରା ଡୁମରେଇ ଯାଉଛେ। ହାଁ? ପୁରା ଡୁମରେଇ ଯାଉଛେ। ତାକେ? କେତେବେଲୁ ମରିକିରି ରହିଗଲାନ। ଧର, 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 ତାକେ ତୁପି ତୁପା ନେମା, କାନା ଲୋକେ। ଆଉ କଣ ଅଛି, ତୁପି ନେମା, ତାକେ ଧର, ଧର, ଧର। ଇଟା ଦୁତି ନା? ହଁ। ଧର, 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 ଧର। ଧର, ଧର। ଏଇ ରଖିଆ! ମତେ କେତେ ଗୁଲୁଗୁଲା କରି ମାଡ଼ ଖୁଆଇଲୁ ରେ, ରଖିଆର ପୁଅ। ମତେ ମାଡ଼ ବୋଲି ମାଡ଼ ଦେଲେ କେ ବୋଲୁଛେ ଗୋ, ମୋର ଚମରୁ। ମୋର ଗେଞ୍ଜ ଫଟେଇ ଠେସିଲେ ମାଇଲେ ବୋଲୁଛେ କେ ଗୋ, ଜାନଭୀର ବୁଆ। ଏ ରଖିଆ, ମତେ ଛି ନାଇଁ। ମତେ କେତେ ହିନିମାନ କରିବ ବୋଲୁଛେ ଗୋ। ମତେ କେତେ ମାଡ଼ ଖୁଆଇଲୁ ତୁଇ ଥାଇ ଥାଇ ରେ ଜାନଭୀର କକା। ମୁଇଁ କେତେ ମାଡ଼ ହିନିସ୍ତା ହେନି ଏଛୁନ୍ ଦେଖିଛନ୍ ଗାଁ ଲୁକେ ଗୋ। ଏ ରଖିଆ। ଦୁତି ଗୋ। ଦୁତି ଗୋ, ତୋର ମା ଦୁତି। ଏ ରଖିଆ ଖତରୁ। ମା ଗୋ, ଯେନ୍ ମାଡ଼ କେନ୍ତା ଲାଗୁଛେ ମୋର କଥା ମୁଇଁ ଜାନୁଛେଁ ନା ଗୋ। ହେ ଗୋ। ମତେ କେତେ ଗୁଲୁଗୁଲା କରି ମାଡ଼ ଖୁଆଇଲୁ ରେ, ମୋର ୱିଙ୍ଗର ଡ୍ରାଇଭର ନେପାଳ। ଏ ନେପାଳ ରଖିଆ। ତୁଇ ଘାସରେ ଉଠା ତୁ ରେ ଗଜା ମଇଁଷିଆ। ଏ ମା, ଏ ମା ଗୋ। ତୋତେ ମନା କରୁଥିଲି। ତୋଲେ କେନ୍ତା ହେଲା ରଖିଆ? ମୁଇଁ ତ ନାଇଁ ଯାଏ ବୋଲଥିନି। ମା ଗୋ, ଦେଖ ତ ମା। ହେ ଗୋ? ତମକୁ ପିଟିଛ? ନାଇଁ, ଆମକୁ ଖାଲି ଚୁମା ଦଉଥିଲେ। ପାଖେ ବସାଲେ ଲାଡ଼ କରି ଚୁମା ଦଉଥିଲେ ଆମକୁ। ଦେଖ। ଚୁମା ଦଉଥିଲେ ଗୋ, ଆମକୁ ଚୁମା ଦଉଥିଲେ। ମା ଗୋ। ମୁଇଁ କାହାକେ ଦେଖେଇ ଗୁହାରି କରିମି, ମା ଗୋ। ଦେଖ ତ, ମୋର୍ ଦିହି ଦେଖ, ମୋର୍ ଗୁଟା ମୋର୍ ଦିହି ଦେଖ, କେନ୍ତା ପଚେଇ ଦେଇଛନ୍। ଦେଖ ତ କେତେ ପିଟିଛନ୍ ଯେ। ପୁରା କେତେ ମାଡ଼। ଦେଖ ତ କେତେ ପିଟିଛନ୍ ଯେ, ପଚା ପଡ଼ି ଯାଇଛେ ରେ ବାବୁ। କାଁ ବାଟେ ପିଟଲେ ଇଟା? କାଁ ବୋଲି ପିଟଲେ? ତୁଇ ଯାହା ବୋଇଲୁ ତାହା କହିଲି ମୁଇଁ। ହଁ, ନା ଗୋ। ତୁମେ ଯାହା ବୋଇଲ ମୁଇଁ ତାହା କହିଲି। ମାଡ଼ ଉପରେ ମାଡ଼ ଗୋ। ଇ ମୋ ନାନୀ ମାନେ ଦେଖିଛନ୍, ଆହା, ବୁପରି ଟୁକେଲକେ ଏତେ ପିଟି ମାରିଦେଲେ ବୋଇଲେ ନା ଗୋ। ହେ ଗେଡ଼ାକେ ଦେଖ ଆର୍ ମନୁଷକେ ଦେଖ। କେନ୍ତା ପିଟା ପିଟିଛନ୍, ଇ ମା ମାନେ ସବୁ ଦେଖିଛନ୍। ଆହା, ବୁପରି ଟୁକେଲକେ ଠେସି ମାରି ଦଉଛନ୍ ରେ। ହଁ, ହଁ, କାଁ ହେଲା, କାଁ ହେଲା? ବୋଲୁଥିଲେ। ହେନ୍ତା ନାଇଁ ସେ। ଆସ, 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 କହି ଆସ। କେନକେ ଯିମି? ରହ, ରହ, ରହ। ରହ ତ ରେ, ପଇସା ପତର ଦେବାକେ ଦେଖୁ। ପଇସା ନାଇଁ ନ, ପଲାମା ଚାଲ। ପଲାମା? ପଲାମା ଚାଲ। ଆଗୋ, ଯାଉଛେ ବୁଆ। ହଏ ଗୋ। ପଇସା ଆମର ଦରକାର ନାଇଁ, ଜୀବନ ଥିଲା କାଲକେ ପଇସା କମାମା। ହଏ। ଜୀବନ ମରିଗଲେ ଆର୍ ପାଇବୁ ପଇସା? ପାଇସୁ ଆରୁ। ନାଇଁ ମିଲେ। ଆଗୋ ବା। ହଁ? କାଁ ଡାକୁଛ କହ ତ? ଯେ ଶୁନ ତ, ଆସ, କହେବି ଆସ। ସେ ମୋର୍ ମାଇଁ ତମକୁ ଯେନ୍ ପିଟଲେ, ହଁ। ତମକୁ ପିଟିଛନ୍ ତ, ମୋର୍ କଥା କହେଲେ ଯେ ପିଟିଛନ୍ ତ? ହଏ। ଆର୍ କାଁ କାଁ କହିଲେ କାଁ? କେତେ କଥା ନାଇଁ କହନ, ଭଲେ କଥା ନାଇଁ ଗାଲେ କି ଥେବା। କାଁ ବଏଲେ? ନାଇଁ କହେ ବୋଲୁଛେଁ। କାଁ କାଁ ବଏଲେ ଗୋ? କାଁ କାଁ ବଏଲେ ବୋଲୁଛୁ? ଏ ଦେ ଆମର୍ ଛୁଆର୍ ବୁଆକେ ପଚରେ ଦେଖ ନା ଗୋ। ଆରେ ଧନ। ମୋର୍ ଛୁଆ ଗୋ। ମୋର୍ ଧନ ରେ। ମୋର୍ କୁନ୍ଦ୍ରୁ ମୁନ୍ଦ୍ରୁ। ମୋର୍ ଛୁନ୍ଦ୍ରୁ ଛୁନ୍ଦ୍ରୁ। ଆଗୋ ପିଲା। ଯେନ୍ ମାଡ଼ ଯେ ନାଇଁ କହନ, ତମକୁ ପାଇଥିଲେ ଜାନତ, ଯାହାର ଦୁଃଖ ଦୁଃଖ ସେ ଜାନସି ନାଇଁ କେ? ମତେ ପିଟିଛନ୍, ମତେ ସିନା ଚିଉଁଥିବା, ତତେ ଆର୍ ଚିଉଁଛେ କେ? ହଏ ଗୋ। ମୋର୍ ମାଇଁ କାଁ ବଏଲେ ଯେ ସେ କଥା କହ ଗୋ। କାଁ ବଏଲେ? ହଏ। ବିଲକୁଲ ନାଇଁ ବଏଲା ଗୋ, କେତେ ବୁଝେଇ ଦେଖିନି। ନାଇଁ ବଏଲେ? ବଦଲା ନେବୁ ବଏଲେ କହେମି ନା ତ ନାଇଁ ମା। ହଁ। ହଏ, ଆମକୁ ପିଟିଛେ, ତୁଇ ବି ପିଟବୁ। ଖାଲି ରାତି ପିଟବୁ ନ। ବାବୁ ଗୋ, ଆ ତୋତେ ନ ବଇଲା ବାଲୁତ ଶିଷ୍ୟ, ହାସେ କେହୁ ଜାଣିବ ଶୃଙ୍ଗାର ରସ। ଆସେ ବଇଲା କୃଷ୍ଣ ମୋର ଭଣଜା, ଆର୍ ମୁଁ ବଇଲି ବସୁଦେବ ତନୟ, ଶୁଣି ହୋଇଲା ମୌନ। ବାବୁ ଗୋ। ହଁ, ହଁ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ହଏ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ବୋଲେ। କାଁ ସେ ବୋଲମି? ହେ ଠଡ଼ଗା ଚାଟବା ବୋଲଛୁ? ହଏ। ହେ ଠଡ଼ଗା ନାଇଁ ଚାଟେ। କାଁ ଚାଟବା? ନନ୍ଦ ସୁତ ବୋ। ସତେ କେ? ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁଇଥ। କେନ ଶୁଇବା? ଆଁ? କେନ ଶୁଇବା? ତୁଇ ତ କହଲୁ ମା। ବୁଝି ନା ପାରି ଦେଇଛୁ। ଦେଖ ତ, ତୁଇ ତ ନିଜେ କହଲୁ। ସକାଲ ପାଲା ନୁ ନାଇଁ ଶୁଏ। ହେନ୍ତା କେ? नंद सुत बोलता है। ହେନ୍ତା ନାଇଁ ବୋଲତୁ କେଁ? ଯେନ୍ ଆବରି ହଉଛେ ନାଇଁ କହନ୍ତା, ମତେ ମୋର୍ ବୁଢ଼ାକେ ମନେ ପଡୁଛେ। ମୋର୍ ଚଇତାକେ ମନେ ପଡୁଛେ, ମୋର୍ ଘଇତା। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ ସୁନା ପିଲା ଗୋ। ସୁନା ପିଲା ଗୋ, ମୋର୍ ଗେହ୍ଲା ଯାଉଅଛି ମୋର ବାଟ। ଆଗୋ ପିଲା, ଯାଉଛେଁ ଦେଖ ଯିବ ହେଲା। ଯ, ଯ, ଯ। କାଁ ବୋଲେ ଜାନିଛ? ହଁ। ଏତ୍କି ପଦେକର କହେଲା ଆର୍ କାଣା ଭାବଲା କାଁ ସେ ମା? ଘରୁ ଭଟାକେ ଘା, ଭଟାରୁ ଘରକେ ଘା ହେଲା। ହଇ। ଆର୍ କହେଲା, ଆହାରେ ମକର ମୋର୍ ଗୁଟେ ବୋଲି ଭଞ୍ଜା। ଲାଡ଼େ ହୁନକେ ଗେଲେ କହୁନ୍ ହେ ପିଲା କହିଦେବା ଆମର ଆଡ଼େ ବୁଲିଆ ବୋଲି କହେଲେ, ତମେ ଯିବ ପରେ। ମୁଇଁ ଯିମି ତ? ହଁ, ତମେ ଯ। ଠିକ୍ ଅଛେ, ଯ। ଦେଖ ଯିବ ହେଲା। ହଁ ଗୋ, ଯ। ମତେ ଆନି ଡାକବ ନ। ହଁ, ଯ, ଯ। ନାଇଁ ବି ଆସନ ମା, ଏନ୍ତା ମାଡ଼ କେ ଖାଇବା। ବାବୁରେ। ମୋର୍ ବୋପା। ଏ ପିଲା, ମାଇ ଘରକେ ଯିମା। ନିଜେ ନିଜର କାମ ନିଜେ କର୍ମା। ଦୁତିର ହାତେ କହି ପଠାଲା ନାଇଁ ଆଇଲେ। ହେମେର କଥାରେ ଅଛେ, ଜାନଛ କି ନି? କାଁ ବୋଲି ଅଛେ? ପର ବୁଦ୍ଧିର କୁକୁର, ନିଜର ବୁଦ୍ଧି ଠାକୁର। ହେନ୍ତା କାଏଁ? ନିଜର କାମ ନିଜେ କରବୁ ବୋଲେ ତାପରେ ଯେ ସକ୍ସେସ୍ ହେବୁ। ହେନ୍ତା କାଏଁ? ହଁ। ଠିକ୍ ଅଛେ। ହେନ୍ତା ହେଲେ ଯିମା ସିନେ। ଚାଲ୍। ବାବୁରେ। ହଁ। ରାଧାର କଥା କହି ଦୂତୀ ଗଲା ତାର ସଦନ। ଆଗୋ ପିଲା, ଏ ମା ଶୁଣ ତ ଗୋ। ଆଗୋ, ଏ ମା ରହ ରେ ମା, ମାଡ଼ କେତେ ରେ ମା। ଆଗୋ, ଆସ ତୁ ଇଆଡ଼େ। ହେ ଗୋ, ଟଙ୍କା 500 ଦେମି ବୋଲୁଥିଲ ଯେ ଗୋ ପିଲା। ହଏ ଗୋ। ହଁ। କଥାଟେ କହେମି? କାଣା କହେବ? ଖରାପ ନି ଭାବବ। ଭିତରକେ ଯାଏସି କହେବ। ଭିତରକେ ଯାଏସି, ସେଣ୍ଟର ପେ ଯାଏସି। କହ ଗୋ, କାଣା କହୁଥିଲ? ଦେଖ ତ। ହଁ। ତମେ ମୋର୍ ମାଇକେ ନାଇଁ ଆନିକିରି ବି ମୁଇଁ ସନ୍ତୋଷ। ହଁ। ଆର୍ ତମେ ମାଡ଼ ଖାଇକିରି ବି ସନ୍ତୋଷ। ସନ୍ତୋଷ ବୋଲେ ଦିଅ ପଇସା ସେ। ବୋଲେ ତମେ ଯ। ନାଇଁ, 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 ପଇସା ଦିଅ। କାଲକେ ନେଇ ଦେମି। ନାଇଁ ହେଇପାରେ ମା, ଛୁଆ ପିଲା ବୁଢ଼ା ବୁଢ଼ୀ ଲୋକ ନାଇଁ। ହଁ। ହଁ, ମାଡ଼ ଖାଇକିରି ସନ୍ତୋଷ। ହଁ। ଆର୍ ଆମେ ପଇସା ଦେଇକିରି ଅସନ୍ତୋଷ। ଅସନ୍ତୋଷ। ଏ ବା, ତୁଇ ପୁରାପୁରି ନେଲେ ଅଧା ହେଲେ ଦେ, ମୋର୍ ସୁଜା ଇନଛନ୍ କରମି, ବଚମି ମା, ମୁଇଁ ପିଟି ମାରି ଦେଇଛନ୍ ବୁଢ଼ା ବୁଢ଼ୀ ଲୋକ। ହଏ ଗୋ, ଯ, କାଁ ହେଲା? ମୁଇଁ କାଲକେ ଦେମି। ଖାଇ ଦେ। ମୋର୍ ଗୁଡ଼ ଖାଇ ଦେ। କାଲକେ ଦେମି। ନାଇଁ, ନାଇଁ, ଆଜି ମତେ ଦରକାର। ଆଜି ନାଇଁ ହେଇପାରେ, କାଲକେ ଦେମି। ନାଇଁ ହେଇପାରେ। ଆଜି ଆମର୍ ଘରେ ମୋର୍ ମା ବାପା ଅଛନ୍। ନାଇଁ, ନାଇଁ, ଦିଅ, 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 ଦିଅ। ମୋର୍ ମା ବାପା ଅଛନ୍, ଘରୁ ଦେଇ ନାଇଁ ପାରେ। ବୋଲା ନାଇଁ ଦଉ। କାଲକେ ଦେମି। ନାଇଁ ଦିଅ ତ। ଦେମି ପରେ ବୋଇଲି ଗୋ। ଏବେ ମତେ ଦରକାର। କାଲକେ ଦେମି। ଦେଖ ତ ମା। ତୁଇ ଯା ଗୋ ମା। ଏଗୋ, ତମର ଫୋନ୍ ପେ ନମ୍ବର ଟିକେ ଦେ ଯେ, ମୁଇଁ ଫୋନ୍ ପେ କରିଦେମି। ନାଇଁ ହେଇପାରେ। ଆଗ ଦେବ କି ନି? ଦିଅ। ହଁ, ସେ ନାଇଁ, ହଁ, ହସ୍ପିଟାଲ ଯିମି, ହେ ପିଲାକେ ଠିକ୍ କରିଛେଁ, ଗାଡ଼ି ଥି ନେବା ମତେ। ମୁଇଁ ଆମ୍ବୁଲାନ୍ସ ଡାକି ଦଉଛେଁ, ଯିବ। ନାଇଁ ହେଇପାରେ। ଆଗ ଦେମି ବଲେ ଆଁସଟେ ଥିସି, ମାରମି ବଲେ ଡର। ମୋର୍ କବାର ସଲା ଘରକେ ଯିମି, ହଉଛେ ମୁଇଁ ହରବର। ଆର୍ ଭାବ ରହୁ ତୁମର ପଇସା ଦିଆ, ଆର୍ ଭାବ ରହୁ ତୁମର ପଇସା ଦିଆ, ଆର୍ ହଏ ଗୋ ନନ୍ଦର କାହ୍ନା ଗୋ। ଦେବୁ ବଲେ ଦେ ରେ ପିଲା, ନାଇଁ ଦେଲେ ମୋର୍ କାଁଟା ହେବା ଉଣା। କାଁ ବୋଲେ ଟୁକେଲ୍? ମୁଇଁ ମାର୍ ଖାଏନି, ଗାଲି ଖାଏନି, ଦେଖିଲେ ଗାଁ ଲୁକେ। ଆର୍ ନାଇଁ ଆଏଲା ମୁଇଁ କାଁ କରମି? ନାଇଁ ହେ ବଏଲା ମୁଇଁ କାଁ କରମି? ଆର୍ ଲେଖେ ରାମ ସୁନା ଗୋ। ଦେବୁ ବଲେ ଦେ ରେ ପିଲା। ମୁଇଁ ନାଇଁ ଯା। ଡାକୁ ରୋଖିଆର ପୁଅ। ଡାକୁ ରେ ଗୋଦା ବସେ। ଆଗୋ। ଦେବା କେ ଗା? ରଖ। ଇନେ ଦିଅ। ନାଇଁ, ନାଇଁ, ହେନ୍ତି ନାଇଁ ଦିଏ। ନାଇଁ, ମତେ ନାଇଁ, ନାଇଁ, ହେନ୍ତି ନାଇଁ ଦିଏ। ନାଇଁ, ମୁଇଁ ଦେଖମି। 10,000, 5,000 ଲାଗଲ। ମା ଗୋ, ତୋର ପଇସାକେ ମୋର ମନ ନାଇଁ। ଆମେ ଯେନ୍ତା ଦେସୁ, ହେନ୍ତା କହେସୁ। ଡାକୁବାର ନାଇଁ ରକ୍ଷା। ହରେ ଗଦା ମଇସିଆ, ଡାକବୁ। ଦେଖ ତ ଦେ, ତୋର ଅଜା ବୁଢ଼ୀ ଫୋନ କରୁଛ। ରକ୍ଷାର ପୁଅ। ଧରେ। ଡାକବ ରେ, ରକ୍ଷା। ଯା ଗୋ ଟଢ଼େଇ, କେତେ କଥା କହେସୁ ଯେ? ମା ପରା ମହେନ୍ଦ୍ରୀ। ଠିକ୍ ଅଛେ ବାବୁରେ, ମାଇ ଘରକୁ ଉଠାମା। ବାବୁ, ଆରେ ଚେଇଁ ଶୋଇଥିବ ଯେ। ଆଉ କୋଉଠି ବକେ? ବାବୁରେ। ଆହା। ଆଗୋ ରାଧେ।